ହଁ। କାଁ କହୁଥିଲା? ହେ କହୁଛୁ? ହଁ, ହଁ। ମହାନ ଗୁପାଥି ଅଛେ ବୋ। ଗୁପାଥି? ହଁ। କାଁ ଗୁପା ଏ ବୋ? ଦେଖ ରେ ଭାଇ, ତୁମର ଦ୍ୱାରା ହେବା ହେଲେ ଟିକେ ସହଯୋଗ କରିଦିଅ। ଆମେ ତ ଚେଷ୍ଟା କରୁଛୁ, କାଣା କହୁଥାଏ? ଘୁଡ଼ାକୁ ଦରକାର କହୁଛି। ଘୁଡ଼ାକୁ ଲାଗି ହେନେ ଜୁଗିଛେ। ଘୁଡ଼ାକୁ କରବା? ଘୁଡ଼ାକୁ ଲାଗି ଜୁଗିଛେ। ଏତ୍କି ସୁନ୍ଦର ଟୁକେଲ ଘୁଡ଼ାକୁ ଲାଗି ମରି ଯାଉଛେ। ଦେଖ, ଟିକେ ଯୁଗାଡ଼ କରିଦିଅ କା। ହଁ, ହଁ। ମୁଇଁ ବି ଯିବି ତ ଆଜ୍ଞା, ଅଛେ। ଖୁବ୍ ସର୍ଟକଟ ମାରିଦେଲି ବାଗିର ଲାଗୁଛେ। ଇନେ ବବା ଠିଆ ହେଇଥିଲେ ଯେ ଭାଗିଦେଲେ କାଏଁ? ଆସୁଛେ, ହେଆଡୁ କହିଲେ ଆଉ ତ ଯାଇଛନ୍ କାଇଁ ଗୁଟେ। ଓହୋ। ଏ ଶୁନ ତ। ହଁ। ହେ ପିଲା ଆରା କାଁ କାଁ କହୁଥିଲେ? ଭୁକୁଥିଲେ କୁକୁର।